ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଅନନ୍ତ ଗୋପାଲ ଆଜି ଉପସ୍ଥାପନା କରୁଛେଁ। ତ ଦେଖନ୍ ଆଜ୍ଞା, ଆମେ ଆଜି ପିପଲା ଗାଁରେ ନାଟ ମାନେ ଶୁଭାରମ୍ଭ ଓପନିଂ ହେଇଛେ। ତ ଏ ନାଟକେ ଯେନ୍ ନାୟକ ରୋଲ୍ କରିଛନ୍, ପ୍ରଥମ ନାୟକ ରୋଲ୍, ସେ ଆଜ୍ଞାଙ୍କର ସୁରମ୍ୟ ଦିଶେ ଶ୍ରୀମୁଖ, କି ବସନ୍ତ ଆମୋଦିତ ପୃଥିବୀମଣ୍ଡଳ। ଠାରୁ କିଛି ଆମେ ବୁଝମା। ତ ନମସ୍କାର ଆଜ୍ଞା। ଆଜ୍ଞା। ଆପଣଙ୍କର ପରିଚୟ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ଡୁଲେଶ୍ୱର ସାହୁ, ମୋର୍ ଗାଁ ହଉଛେ ଅଲାଜୁର, ଜିଲ୍ଲା କଳାହାଣ୍ଡି। ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଦେଇଛନ୍ ଆଜ୍ଞା ପରିଚୟ। ତ ଦେଖନ୍ ଆଜ୍ଞା, ଆପଣ ଏଇ ନାଟରେ ନାୟକ ରୋଲ୍ କରିଛନ୍ ଆଜ୍ଞା। ଆଜ୍ଞା। ତ ଏଇଟା ବର୍ତ୍ତମାନ ନାଟର ନାଁଟେ କହନ୍ ଆଜ୍ଞା। ଏ ନାଟର ନାଁ ହେଲା ଆଜ୍ଞା, ମଧୁ ହଜିଗଲା ମହୁ ଫେଣାରେ। ଆଜ୍ଞା, ନାଟକେ କିଏ ରଚନା କରିଛନ୍ ଆଜ୍ଞା? ନାଟକେ ରଚନା କରିଛେ ଆମର ଦାଦା ଜଣେ, ମଧୁସୂଦନ ସାହୁ। ଆଜ୍ଞା, ଆର୍ ନିର୍ଦ୍ଦେଶନା କିଏ ଦେଇଛନ୍ ଆଜ୍ଞା? ନିର୍ଦ୍ଦେଶନା ଆମର ଡାଲଗୁମାର ଦୁର୍ଯ୍ୟୋଧନ ଚଣ୍ଡୀ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଆପଣ ନାୟକ ରୋଲ୍ କରୁଛନ୍, ତ ନାୟକ ରୋଲ୍ କରି କରି ଆପଣକେ ଏଇ ନାଟରେ କେତେ ଭଲ୍ ଲାଗୁଛେ ଆଜ୍ଞା? ଆଜ୍ଞା, ବହୁତ ଖୁସିର କଥାଟା ଇଟା। ଇ ନାଟରେ ଯେତେବେଲେ ମୁଇଁ ରିହର୍ସାଲ୍ ବି ମୁଇଁ ନାଇଁ କରିଥି, ଆଜ୍ଞା। ଦାଦା ମତେ ଡାକଲେ, ଆଜ୍ଞା। ଯେନ୍ ଆମର ଗୁରୁ ମଧୁସୂଦନ ସାହୁ, ଆଜ୍ଞା। ଆସିକରି ମକେ ରୋଲ୍ କରବା କହେଲେ। ଏକ ଦିନ ରିହର୍ସାଲ୍ ଫିହର୍ସାଲ୍ କିଛି ନାଇଁ କଲା। ଆଜ୍ଞା। ଆରୁ ଇ ନାଟରେ ପ୍ରଥମ ଥର ପାଇଁ ମତେ ସୁଯୋଗ ମିଲିଛେ ଆଜ୍ଞା। ଆଜ୍ଞା। ତ ଏଇ ନାଟର ରିହର୍ସାଲ୍ ପତ୍ର ନାଇଁ କରି ବି ଦେଖନ୍ ଆଜ୍ଞା, ତ ଡାଇଲଗ୍ କିମ୍ବା ଗୀତ ଦୁଇ ପଦ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣିଦେଲେ ବହୁତ ଭଲ ହନ୍ତା ଆଜ୍ଞା। ଆଜ୍ଞା। ଉଦ୍ୟାନ ସିଂର ଗୋଟେ ଗୀତ ଗୋଟେ ଶୁଣୁଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ଉଦ୍ୟାନ ଆଜି ନୟନେ ମୋର ଦିଶୁଛି ସୁନ୍ଦର, ଦିଶୁଛି ସୁନ୍ଦର। ଉଦ୍ୟାନ ଆଜି ନୟନେ ମୋର ଦିଶୁଛି ସୁନ୍ଦର, ଦିଶୁଛି ସୁନ୍ଦର। ନାନା ଜାତିର ଫୁଟିଛି ଫୁଲ, ମହକି ଯାଏ ବାସନା ତାର। ନାନା ଜାତିର ଫୁଟିଛି ଫୁଲ, ମହକି ଯାଏ ବାସନା ତାର। ଆନନ୍ଦ ଦେଖି ହୃଦୟ ମୋର, ମୋର, ମୋର ଦିଶୁଛି ସୁନ୍ଦର, ଦିଶୁଛି ସୁନ୍ଦର। ବହୁତ ଧନ୍ୟବାଦ ଆଜ୍ଞା, ଯେନ୍ ଉଦ୍ୟାନ ସିଂର ଗୀତ ଟିକେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇଦେଲେ ଆଜ୍ଞା। ତ ଏଇ ନାଟଟା ଆପଣକେ କରି କରି କେତେ ଖୁସି ଅନୁଭବ କରୁଛନ୍ ଆଜ୍ଞା, ସେ କଥା? ଇ ନାଟଟା କରି କରି ବହୁତ ଖୁସି ଅନୁଭବ ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଯେହେତୁ ପିପଲା ଗାଁରେ ବି ନାଟ ଆଗରେ ବି ଗୋଟେ ହଉଥିଲା। ଆଗରେ ବି ଦାନ ସେବେଲେ ତ ୟୁଟ୍ୟୁବ୍ ମାଧ୍ୟମରେ ନାଇଁ ଥି। ହଏ। ଏବେ ବର୍ତ୍ତମାନ ତା ୟୁଟ୍ୟୁବ୍ ମାଧ୍ୟମରେ। ସେତ୍କି ବେଲେ ପିପଲା ଗାଁରେ ଦାନବୀର ହରିଶ୍ଚନ୍ଦ୍ର ଗୋଟେ ହଉଥିଲା। ଆଜ୍ଞା। ସେତ୍କି ବେଲେ ତ ୟୁଟ୍ୟୁବ୍ ମାଧ୍ୟମ କିଛି ନାଇଁ ଚାଲିଥି। ଆଜ୍ଞା, ଆଜ୍ଞା। ଏବେ ଏକା ଏଇଟା। ଆଜ୍ଞା। ଆର୍ ଇ ନାଟରେ ମକେ ରୋଲ୍ କରବାକେ ବହୁତ ଇଚ୍ଛା ପ୍ରକାଶ ହେଲା। ଆଜ୍ଞା, ଆଜ୍ଞା। ଆର୍ ବହୁତ ଭଲ୍ ଲାଗଲା। ତେଣୁ କରି ମୁଇଁ ଇନ ଗୋଟେ ରୋଲ୍ କଲି। ଦେଖନ୍ ଆଜ୍ଞା, ଇ ନାଟକେ ରଚନା, ମାନେ ଆପଣକେ ରଚନା ଆଉ ନିର୍ଦ୍ଦେଶନା ଦେଇଛନ୍, ତ କେତେ ଭଲ୍ ଲାଗୁଛେ ସେ କଥା କିଛି କହନ୍, ଆଉ ରଚନା ନିର୍ଦ୍ଦେଶନା ଦେଲା ଲୋକେ ଆପଣ କେତେ ଖୁସି ଅନୁଭବ କରୁଛନ୍, ସେ କଥା କିଛି କହନ୍ ଆଜ୍ଞା। ରଚନା ନିର୍ଦ୍ଦେଶ ଯେନ୍ ଦେଇଛନ୍, ମତେ ବହୁତ ଖୁସି ଲାଗୁଛେ। ଆଜ୍ଞା। ଆଉ ବହୁତ ଆନନ୍ଦ ମଧ୍ୟ ଲାଗୁଛେ। ଆଜ୍ଞା, ଆଜ୍ଞା। ଆଜ୍ଞା। ବନ୍ଧୁ, ଦେଖନ୍, ରଚନା ଦେଇଛନ୍ ଆମର୍ ସାହୁ ଆଜ୍ଞା, ଆଉ ଚଣ୍ଡୀ ଆଜ୍ଞା ନିର୍ଦ୍ଦେଶନା ଦେଇଛନ୍। ତ ଇ ନାଟକେ ଆମର୍ ନାୟକ ଭୂମିକାରେ ଯେନ୍ ଅଭିନୟ କରୁଛନ୍ ଆମର୍ ଆଜିର୍ ଅତିଥି, ସେ ଆଜ୍ଞା ବହୁତ ଖୁସି ଲାଗୁଛେ, ବହୁତ ମାତ୍ରାରେ ବୋଲଛନ୍। ତ ଇ ନାଟକ ଟିକେ ଓପନିଂ କରିକରି ମଧୁ ହଜିଗଲା ମହୁ ଫେଣାରେ ୟୁଟ୍ୟୁବରେ ସର୍ଚ୍ଚ କରନ୍ ଆଉ ଦେଖନ୍, ବହୁତ ମାତ୍ରାରେ ଭଲ୍ ଲାଗ୍ବା ଆଜ୍ଞା। ତ ଦର୍ଶକ ବନ୍ଧୁମାନଙ୍କର କାଣା କହେମି, ଆମର୍ ଭିଡ଼ିଓ ଯେନ୍ଟା ଆମେ ପଠେଇଛୁଁ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଦର୍ଶକ ବନ୍ଧୁ। ରହୁଛି ଦର୍ଶକ ବନ୍ଧୁ, ନମସ୍କାର।